ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ। ତ ଗୁଡ୍ ମର୍ଣ୍ଣିଂରେ ମୁଇଁ ଭଏସ୍ ଓଭର୍ ଦେଉଛେଁ, ବୋଇଲେ ଗୁଡ୍ ମର୍ଣ୍ଣିଂ କହିଦେଉଛେଁ। କାଲିର୍ ଭିଡିଓଟା ଅଧା ରଖିକିରି ଅଧା ଦେଇଥିଲି, ତ ଆଉ ଥରେ କଣ୍ଟିନ୍ୟୁ କରୁଛେଁ। ରାନ୍ଧି ବାଢ଼ି ସରାଲି ଆଉ ଏଖେନ୍ ଖାଇବି। ଏ ଗୀତ ପାଡ଼ୁ, ଗୀତ ପାଡ଼ ବୁଲିକିରି ଭିଡିଓ କଲା ବାଛିକିଛି। ହେଲେ ଏଖେନ୍ ଅଖା। ଏ ରୀତି, ନିନକୁତା। ଆଉ ଲୋକ୍ ନି ଆସି, ହଁ। ମାଲା ହେ ଦୂର ପାରେନ୍। ଏ ନିକିତା ସାଙ୍ଗ ପାଡ଼ୁ। ପାଡ଼ୁ ଲୋ। ଯା। ଯେତେବେଲେ ମୁଇଁ ଭାତ୍ ବାଢ଼ି କାଜେ ଗଲି, ହେତ୍କି ବେଲେ କିନି ନାଚୁଥିଲେ, ତ ଟିକେ ଭିଡିଓ ବନେଇକିରି ପଲେଇ ଆଏସି କହେଲି, ଆଉ ଭିଡିଓ ବନେଇ ପକାଲି। ଆଉ ଇନେ ଦେଖୁନ୍, 10 ବାଜେ ନି, 9:30 ବାଜେ ଆସ୍ଲି। ସେନୁ ଟିକେ ଭିଡିଓ ବନାଲି, ଟିକେ ଦେଖଲି। ଆଉ ଏଟା ପାଏନ୍ ଆନି ଆସିଛେଁ ଭାତ୍ ମୋର୍ ଲାଗିନ୍। ଆଉ କାଏଁ ତୁନ୍ ତ ରାନ୍ଧଲି, ହେଟା ବି ଆପଣମାନେ ଦେଖଲେ ହେତେବେଲେ, କୁଲୁଥ୍ ଦାଏଲ୍ ଆଉ ବାଇଗନ୍ ଆଉ ଇଏ। ତ ଏନେ ଟିକେ ଇଏ ଗୁରସ୍‌ଟାକେ ଆନ୍ଲି, ଗରମ୍ ଲାଗୁଥିଲା ବେଲେ ମୁହୁଁରୁ ଟିକେ ଚାବିକିରି ଫୋନ୍‌ଟାକେ ଧରିଥିଲି। ଇଟା ଦେଖୁନ୍, ଗରମ୍ ଗରମ୍ ଗୁରସ୍ ଆନି ଆସିଛେଁ, ଗରମ୍ କରିକିରା। ଆଉ ଏନୁ ଏଖେନ୍ ବାହାର୍ କରବି ମୁଇଁ ଇଏଟା କେଶରଟା, ଆଉ ଗରମ୍ ଗରମ୍ ନ ଟିକେ ଡାଲଲେ କଲର୍ ଧରସି। ଆର୍ ଦେଖବେ, ଏତ୍କି ଛୁଟକୁ ଟିକେ ତାର୍ ବାପାକେ କହିଥିଲି ବେଲେ ଏଟା ଆନି ଦେଇଛନ୍। ଆଗେ ଏଟା ହରଲିକ୍ସରେ ମିଶିକିରି ଆନିଥିଲୁ ନନୀର୍ ବେଲେ, ଏଟାକେ ବି ଦାମ୍ ନେଇଥିଲା ଯେ ସେଟା ଭଲ୍ ଲାଗୁଥିଲା। ଏଟା ଖାଲି ଯେ ଭଲ୍ ନାଇଁ ଲାଗ୍ସି ଗୁରସ୍ ସାଙ୍ଗେ। ଯେନ୍ କେଶର୍ ବାଲା ହରଲିକ୍ସ ମିଲସି କିନି, ହେନ୍ତା ଭଲ୍ ଲାଗ୍ସି ମିଶେଇକିରି ପିଇବ ବେଲେ। ଆଉ ଏନେ ଖାଲି ଅପକା ହେନ୍ତା ସେ କେଶରଟା ଡାଲିକିରି ପିଇଲେ ଟିକେ ଭଲ୍ ନାଇଁ ଲାଗ୍ସି। ତ ଏଟା ମୁଇଁ ଡାଲି ଦଉଛେଁ କେଶର୍, ଦେଖ, ବେଶୀ ନି, ଦୁଇ ତିନିଟା। ଗରମ୍ ଗରମ୍ ଟିକେ ଡାଲଲେ କିନି ଏଟା ଗୁଲି ହେବା ଆଉ ତାର୍ କଲର୍ ବି ଚେଞ୍ଜ ହେବା, ଦେଖବ। ତାପରେ ମୁଇଁ ଖାଇ ପିଇକିରି ସରାଲି, ଆଉ ଏଖେନ୍ ଆଇରନ୍ ବଟିକାଟା ଗୁଟେ ଖାଇବି, ନାଇଟ୍‌ରେ ଏଟା ଖାଇବ କହିକିରା କହିଛନ୍। ତ ଆଇରନ୍ ବଟିକା ଖାଇବି, ତାପରେ ଟିକେ ଡେରିର ବାଦରେ, ଅଧା ଘଣ୍ଟାର ବାଦରେ ଗୁରସ୍ ପିଇବି, ଆଉ ବାଦାମ ଗିରାକେ ସବୁ ବତରେଇ ଦେଇଛେଁ।